ବଡ଼ଗାଁ ନର୍ସିଂ କଲେଜ! ବଡ଼ଗାଁ ନର୍ସିଂ କଲେଜ! BMC! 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 Badagaon nursing college! BMC! BMC! Badagaon nursing college! Badagaon nursing college! ବନ୍ଦ କର, ବନ୍ଦ କର। ମାଝୀ, ମୁଇଁ ବଡ଼ଗାଁ ନର୍ସିଂ କଲେଜରେ ବିଏସସି ଫାର୍ଷ୍ଟ ଇୟରର ଷ୍ଟୁଡେଣ୍ଟ ହେ। ଆଉ ଆମର ସବୁ ବହୁତ ସାରା ଇସ୍ୟୁ ଥିଲା, ସେ ଇସ୍ୟୁକେ ସଲ୍ଭ କରମୁ ବୋଲି 30 ତାରିଖ କହିଥିଲେ। ମାନେ ପଇସା ଦେମୁ ଆର୍ ସାର୍ଟିଫିକେଟ ଦେମୁ କହିକିରି 30 ତାରିଖ ଡେଟ୍ ଦେଇଥିଲେ, କିନ୍ତୁ ଆଜ୍ ଗଲୁ ବେଲେ ଆଜ୍ ବି ପଇସା ଆଉ ସାର୍ଟିଫିକେଟ ନି ଦେବାର୍ ସେମାନେ। ବିଏସସି ନର୍ସିଂର ଫାର୍ଷ୍ଟ ଇୟର ଷ୍ଟୁଡେଣ୍ଟ। ଆମର ଫାର୍ଷ୍ଟ ସେମିଷ୍ଟର ହେଇ ନି ପାରଲା ଏକ୍ଜାମ, ଆମର ଆଡମିଟ୍ କାର୍ଡ ବି ନି ବାହାରଲା, କିଛି ହେଇ ନି ପାରଲା। ତ ଆମେ ଥାନାରେ 16 ତାରିଖ କେସ୍ କରିଥିଲୁ। ତ ଥାନାବାଲା ସାମ୍ନାରେ ଆମର ଡାଇରେକ୍ଟର ସାର୍ ବି କହିଥିଲେ କି 30 ତାରିଖ ଆସିବ, ତମର ସାର୍ଟିଫିକେଟ ଆଉ ୱିଥ୍ ପଇସା ତମେ ନେଇଯିବ। ସେମାନେ ଖୁଦ୍ ଥାନାବାଲା ସାମ୍ନାରେ କହିଥିଲେ ଆମର ବଡ଼ଗାଁ ଥାନାରେ। ଆଉ ଯେତେବେଳେ ଆଜ୍ ଆମେ କଲେଜ ଗଲୁ, ପଇସା ଆଉ ସାର୍ଟିଫିକେଟ ମାଗବାର୍ ଲାଗି, ସେ ଆମକୁ ପଇସା ଦେବାର୍ ଲାଗି ମନା କରୁଛନ୍। ତ ସେଥିର୍ଲାଗି ଆଜ୍ ଆମେ ଫେର୍ ଆଉ ଥରେ ବଡ଼ଗାଁ ଥାନାକେ ଆସିଛୁ। ଆଉ ଯଦି ମୋର୍ ଛୁଆ ବିଏନସି କଲେଜରେ, ବଡ଼ଗାଁ ବିଏନସି କଲେଜରେ ପାଠ ପଢୁଛେ ଆଜ୍ଞା। ଏବେ ଫାର୍ଷ୍ଟ ଇୟର ସରିଗଲା, କିନ୍ତୁ ଏକ୍ଜାମ ବି ନି ହେଲା, ଆଉ ଛୁଆମାନଙ୍କର ଭବିଷ୍ୟତ ଅନ୍ଧାର ହେଇଯାଉଛି। ସେଥିର୍ଲାଗି ଆମେ ଉପରକି କିଛି ଛୁଆମାନଙ୍କର ଫଇସଲା ହେବା, ସେଥିର୍ଲାଗି ଆମେ ବଡ଼ଗାଁ ଥାନା ନେଇକି ଆସିଛୁ। ଆଜ୍ଞା ନମସ୍କାର, ମୁଇଁ ଦେବେନ୍ଦ୍ର କୁମାର ଭିତ୍ରିଆ, ଫ୍ରିଲାନ୍ସ ଜର୍ଣ୍ଣାଲିଷ୍ଟ ସୁନ୍ଦରଗଡ଼ର। ଫେର୍ ଆଜ୍ ଆପଣମାନଙ୍କର ସାମ୍ନାଥି ଆଇଛେଁ କିଛି ନୂଆ ସୂଚନା ନେଇକିରି, କିଛି ନୂଆ ଖବର ନେଇକିରି। ଦର୍ଶକ ବନ୍ଧୁ, ପ୍ରାରମ୍ଭରେ ମୁଇଁ ଗୁଟେ ଭିଡିଓଟେ ଲଗେଇ ଦେଇଥିଲି, ନିଶ୍ଚିତ ଭାବରେ ଆପଣମାନେ ସେଟା ଦେଖିଥିବେ ଆର୍ ଥମ୍ବନେଲ୍ ଦେଖିକିରି ବି ବୁଝି ଯାଇଥିବେ। ହଁ ଦର୍ଶକ ବନ୍ଧୁ, ଆଜ୍ ଆମେ କଥା ହେମା ଯେନ୍ ବଡ଼ଗାଁରେ ନର୍ସିଂ କଲେଜ ୟା ନର୍ସିଂ ସ୍କୁଲ କହୁଁ, ଯେନ୍ ଖୁଲିଛେ, ଆର୍ ତାର୍ ପରିଦୃଶ୍ୟ ଆପଣମାନେ ଦେଖୁଛନ୍, ଯେନ୍ 60ଟା ଛୁଆ କେନ୍ତା ହଇରାଣ ହଉଛନ୍, ସେ ତାର୍ ବିଷୟରେ ଆଜିର ଭିଡିଓ ଆଏ। ଆଉ ନିଶ୍ଚିତ ଭାବରେ ଯେନ୍ ପହଲା ଯେନ୍ କ୍ଲିପ୍ ଦେଖିଥିବେ, ସେନୁ କିଛି ନା କିଛି ବୁଝି ପାରିଥିବେ। ହୁଏତ ଆଜ୍ ଯେନ୍ ଖବର କାଗଜ ହଉ କି ବିଭିନ୍ନ ୱେବ୍ ଚ୍ୟାନେଲ୍ ଗୁରାଥି ନ୍ୟୁଜ୍ ପ୍ରକାଶିତ ହେଇଛେ, ଆପଣ ଦେଖିଥିଲେ ଜାନି ପାରିଥିବେ କମ୍ ବେଶୀ ଆଉ ବୁଝି ପାରିଥିବେ। ହେଥିର୍ ଲାଗି ମୁଇଁ ଚାହିଁଲି ଯେ ଆପଣକେ ଇ ବିଷୟରେ ଉଚିତ ବିଶ୍ଳେଷଣ ଦିଆଯାଉ କହିକିରି। ଦର୍ଶକ ବନ୍ଧୁ ଦେଖୁନ୍, ଆମର୍ ସୁନ୍ଦରଗଡ଼ ହଉଛେ ଆଦିବାସୀ ଅଧ୍ୟୁଷିତ ଅଞ୍ଚଳ, ନିଶ୍ଚିତ ଭାବରେ ଆପଣକେ ମୁଇଁ ବାରମ୍ବାର କହୁଛେଁ। ଆଉ ଇନର୍ ଲୋକମାନକେ ସମସ୍ତେ ଜାନିଛନ୍ ଯେ ଆମର୍ ଇନର୍ ଲୋକ୍ ବହୁତ ସରଳ ଆନ୍, ଆଉ ଇନର୍ ଲୋକମାନକେ କେନ୍ତା ଠକମା କହିକିରି ମାନେ କେହି ବି ପଛଘୁଞ୍ଚା ନି ଦିଅନ୍। ଏନ୍ତା କି ଆମର୍ ଇନର୍ ଲୋକ୍ ବି ଇନର୍ ସାଧାରଣ ଲୋକକେ କେନ୍ତା ଠକବେ ସେ ତାର୍ ଉପାୟ ଲଗାସନ୍। ଦର୍ଶକ ବନ୍ଧୁ, ଆଜ୍ ଇ ଯେନ୍ ବଡ଼ଗାଁଥି ଯେନ୍ ଘଟଣା ଘଟିଛେ, ଏଇ ତାର୍ ଉଦାହରଣ ଆଏ, ଇଟା ଗୁଟେ ଏକ୍ଜାମ୍ପଲ୍ ଆଏ ଯେ କେନ୍ତା ଇନର୍ ଲୋକକେ ଇନର୍ ଲୋକ୍ ହିଁ ଠକସନ୍। ନିଶ୍ଚିତ ଭାବରେ ଦର୍ଶକ ବନ୍ଧୁ ଦେଖୁନ୍, ଆଜ୍ ଯେନ୍ ବଡ଼ଗାଁରେ ଯେନ୍ ଘଟଣା ଘଟି ଯାଇଛେ, ଆପଣ ଦେଖୁନ୍, 60ଟା ଛୁଆର ଭବିଷ୍ୟତ କେନ୍ତା ଅଧରରେ ଲଟକି ଯାଇଛେ। ସେ ନର୍ସିଂ କଲେଜରେ ପରମିଶନ ନିନ, କିନ୍ତୁ ହେଲେ ବି ସେ 60ଟା ଛୁଆକେ ସେନେ ଆଡମିସନ କରିଦେଇଛନ୍, ମାନେ କୁହାଯାଇପାରେ ଯେ ସେଟା ଫେକ୍ ଆଡମିସନ। ଆଉ ସେମାନେ ଏଖେନ୍ ତାଙ୍କର ଫାର୍ଷ୍ଟ ସେମିଷ୍ଟାର ପରୀକ୍ଷାନୁ ବଞ୍ଚିତ ହେଇଯାଇଛନ୍। ବହୁତ ଦୁଃଖର କଥା ଏ ଦର୍ଶକ ବନ୍ଧୁ ଯେ ଆମର ଇନର୍ ଛୁଆମାନକେ, ଇନର୍ ଆଦିବାସୀ ହରିଜନ ହଉନ୍ କି ସାଧାରଣ ବର୍ଗର ଛୁଆମାନକେ ଇନର୍ ଲୋକ୍ ବି ଠକବାନୁ ପଛଘୁଞ୍ଚା ନି ଦିଅନ୍। ଯଦି କଲେଜ କର୍ତ୍ତୃପକ୍ଷ ନେ ପରମିଶନ ନି ଥାଇ ହେଲେ ସେମାନେ କାଁଜେ ସେ ଛୁଆମାନଙ୍କନୁ ଆଡମିସନ ନେଲେ? ଇଟା ଗୁଟେ ବହୁତ ବଡ଼ ପ୍ରଶ୍ନ ଏ। ଦର୍ଶକ ବନ୍ଧୁ, ମୁଇଁ ଷ୍ଟାର୍ଟିଂରେ କହେଲି ଯେ ଇଟା ଆମର ଗୁଟେ ଆଦିବାସୀ ଅଧ୍ୟୁଷିତ ଅଞ୍ଚଳ। ଆଉ ଏଖେନ୍ ଦେଖୁନ୍, ତୁହାକୁ ତୁହା ନର୍ସିଂ କଲେଜ, ନର୍ସିଂ ସ୍କୁଲ ସବୁ ଖୁଲୁଛେ। କାଁଜେ ଖୁଲୁଛେ? ଆପଣମାନେ ଅନୁମାନ ନିଶ୍ଚିତ ଭାବରେ କରୁଥିବେ ଯେ ଘଟଣା ସବୁ ଘଟୁଛେ। ଆଗରୁ ସୁନ୍ଦରଗଡ଼ଥି ବହୁତ ବରଷ ଆଗରୁ ବି ଏନ୍ତା ସୁନ୍ଦରଗଡ଼ ସହରରେ ବି ଏନ୍ତା ଘଟଣା ଘଟିଥିଲା, ଯେନ୍ତା କି ଛୁଆମାନକେ ଫେକ୍ ଆଡମିସନ ଦେଇକିରି ଗୁଟେ ଶିକ୍ଷାନୁଷ୍ଠାନ, ନର୍ସିଂ ଶିକ୍ଷାନୁଷ୍ଠାନ ତାଙ୍କେ ପରୀକ୍ଷା ଦେବାନୁ ବଞ୍ଚିତ କରିଥିଲା ଆଉ ଥାନା ଯାଏ ଘଟଣା ଯାଇଥିଲା, ଯେନ୍ତା କି ଏଖେନ୍ ବି ଥାନା ଯାଏ ଘଟଣା ଯାଇଛେ ବଡ଼ଗାଁ ଥି। ଦର୍ଶକ ବନ୍ଧୁ, ଦେଖୁନ୍, ଯେହେତୁ ଇଟା ଆଦିବାସୀ ଅଧ୍ୟୁଷିତ ଅଞ୍ଚଳ, ଇନର୍ ଆଦିବାସୀ ଛୁଆମାନକେ, ଛାତ୍ରମାନକେ ନର୍ସିଂ ପଢ଼ି କାଜେ ଟାର୍ଗେଟ କରାଯାଏସି। କାଁଜେ ଟାର୍ଗେଟ କରାଯାଏସି? ନର୍ସିଂ ଛାତ୍ର ଛାତ୍ରୀମାନକେ ନିଶ୍ଚିତ ଭାବରେ ଷ୍ଟାଇପେଣ୍ଡ ଭଲ୍ ମାତ୍ରାରେ ମିଲସି, ଆଉ ସେ ଷ୍ଟାଇପେଣ୍ଡରେ ଆଉ କିଛି କମ୍ ବେଶୀ ମିଶେଇକିରି ବର୍ଷକ ସେମାନେ ଆରାମସେ କମ୍ ପଇସାରେ ପଢ଼ି ପାରବେ। ନର୍ସିଂ କହିକିରି ଗୁଟେ ଧନ୍ଦାମୂଳକ ପାଠ୍ୟକ୍ରମ କହିକିରି ଆଉ ଜଲ୍ଦି ଚାକିରି ମିଲିଯିବା କହିକିରି ଗୁଟେ ପ୍ରଲୋଭନ ଦେଖାଏସି ଆଦିବାସୀ ହରିଜନ ଛୁଆକେ। ଆଉ ସେମାନକେ ଆଡମିଟ୍ କରାଯାଇସି, ଆଉ ସେ ତାଙ୍କର ଧର୍ମେ ସେ ନର୍ସିଂ କଲେଜ ତ ଚଲିଯିସି, ଯେନ୍ତା କି ସେ ଷ୍ଟାଇପେଣ୍ଡ ଡାଇରେକ୍ଟ ଆଇଲେ ସେମାନେ ନେଇଯିସନ୍, ନର୍ସିଂ କଲେଜ ବା ହଉ କି ସ୍କୁଲ ବାଲେ। ଏଇ ଛୁଆମାନଙ୍କନୁ କମ୍ 10-15 ହଜାର ୟା 20 ହଜାର ଟଙ୍କା ନେଇକିରି ବର୍ଷକ ଇମାନଙ୍କର ପାଠକେ ଶେଷ କରି ଦିଆହେସି। ନିଶ୍ଚିତ ଭାବରେ ଇଟା ଗୋଟେ ବଢ଼ିଆ ଜିନିଷ୍ ଆଏ, କିନ୍ତୁ କେତେବେଲେ କେତେବେଲେ ଗୁଟେ ଅସାଧୁ ଯେନ୍ ମେଣ୍ଟ କରୁଛନ୍ କିଛି ଲୋକ୍, ଯେନ୍ ଅସାଧୁ ଲୋକ୍ ଅଛନ୍, ମ୍ୟାନେଜମେଣ୍ଟ ଅଛନ୍, ସେମାନେ ଏନ୍ତା ଇ ଛୁଆମାନକେ ଠକବାର୍ନୁ ପଛଘୁଞ୍ଚା ନାଇଁ ଦିଅନ୍। ଦେଖୁନ୍, ଯେନ୍ତା ବଡ଼ଗାଁରେ ତାର୍ ସତ୍ୟାସତ୍ୟ ସାମ୍ନାକେ ଆଇଛେ। ଇନେ ଗୁଟେ ପ୍ରଶ୍ନ ଆଏ ଯେ ପ୍ରଶାସନ ନିଶ୍ଚିତ ଭାବରେ NOC ଦେଇଥିବା, ଆମ ସ୍ଥାନୀୟ ପ୍ରଶାସନ କହୁଛେଁ, ଯଦି ସେମାନକେ ସରକାର କୌଣସି ପ୍ରକାର ଆଡମିସନ୍ ନେବ କହିକିରି ମାନେ ତାଙ୍କେ ପରମିସନ୍ ନିହା ଦିଏ, ହେଲେ ସେମାନେ ଆଡମିସନ୍ ନେଲେ କେନ୍ତା ଏତ୍କିଟା ଛୁଆର, ଆଉ 60ଟା ଛୁଆ ଆଉ ତାଙ୍କର ନୁ ପଇସା କେନ୍ତା ନେଲେ? ନିଶ୍ଚିତ ଭାବରେ ଚିନ୍ତା କରୁନ୍, ଇଥି ସମସ୍ତେ ମିଶିଥିବାର ବହୁତ ଚାନ୍ସ ଅଛେ। ଯେନ୍ ଯେନ୍ ଅଥରିଟି ତାଙ୍କର ସବୁ କାଗଜ ପତର ଚେକ୍ କରବାର୍ କଥା, ଆଉ ତାର୍ ବାଦ ଆଡମିସନ୍ ଲାଗି ସେମାନକେ ପରମିସନ୍ ଦେବାର୍ କଥା, ସେମାନେ ହୁଏତ ଇ ସବୁ ଜିନିଷ୍କେ ସେମାନେ ନି ଦେଖି, ହେଥିର୍ ଲାଗି ଆଜ୍ 60ଟା ଛୁଆର ଭବିଷ୍ୟତଟା ଅଧର ଥି ଲଟକି ଯାଇଛେ। ଭାବୁନ୍, ସେ 60ଟା ଛୁଆ ତାଙ୍କର ଅଭିଭାବକ ମାନେ ସ୍ୱପ୍ନ ଦେଖିଥିଲେ ଯେ ଆମର୍ ଛୁଆମାନେ ପାଠ୍ ପଢ଼ବେ ଆଉ ଆଗାମୀ ଦିନ ଥି ନର୍ସ ହେଇକିରି ଚାକିରି କରବେ କହିକିରି, କିନ୍ତୁ ତାଙ୍କର ସ୍ୱପ୍ନ ସ୍ୱପ୍ନରେ ହିଁ ରହିଗଲା। ତାଙ୍କର ଦେଖୁନ୍, ଏକ ବରଷ ଖରାପ ହେଇଗଲା କହେଲେ ଅତ୍ୟୁକ୍ତି ନି ହୁଏ। ଆପଣ ଦେଖୁନ୍, ନର୍ସିଂ କଲେଜ କର୍ତ୍ତୃପକ୍ଷ କହିଦେଉଛନ୍ ଯେ କେସ୍ ଚାଲିଛେ, ଆଉ କେସ୍ ଜିତିଗଲେ ସେ ତାଙ୍କର ଆଡମିସନ୍ ହେଇଯିବା, ସେମାନେ ଆରାମରେ ପରୀକ୍ଷା ଦେଇପାରବେ। ଆରେ ଭାଇ, କୋର୍ଟରେ ଯଦି କେସ୍ ଅଛେ, ଆଉ ଯଦି କେସ୍ ଯଦି ତୁମେ ହାରିଗଲ ବେଲେ 60ଟା ଛୁଆର ତ ଭବିଷ୍ୟତ ଗଲା ନା। ବେଲେ ତୁମେ କେନ୍ ଆଧାରରେ, ଯଦି ସରକାର ତୁମକେ ପରମିସନ୍ ନି ଦେଇ, ହେଲେ ତୁମେ କେନ୍ ଆଧାରରେ ଆଡମିସନ୍ ନେଲ? ନିଶ୍ଚିତ ଭାବରେ ଇଟା ଛୁଆମାନଙ୍କର ସାଙ୍ଗେ ଇଟା ମାନେ ଛଳନା ହେଇଛେ, ତାଙ୍କେ ଧୋକା ଦିଆଯାଇଛେ। ନିଶ୍ଚିତ ଭାବରେ ଇଟା ଗୁଟେ ଫ୍ରଡ୍ କେସ୍ ହେବାର କଥା। ପୁଲିସ କେନ୍ ହିସାବରେ ଇଟାକେ ମାନେ ରୁଜୁ କରିଛେ ମାମଲା, ମୁଇଁ ତ ନି ଜାନି କି କରିଛେ କହିକି ସେଟା ବି ନି ଜାନି, କିନ୍ତୁ ମୋର୍ ହିସାବରେ ଇଟା ଫ୍ରଡ୍ ହିସାବରେ ଯିବାର କଥା। ଆଉ ନିଶ୍ଚିତ ଭାବରେ ଫ୍ରଡ୍ କେସ୍ ଇଟା ହେବାର କଥା, ପୁଲିସ ନିଜେ ଦାଏର କରବାର କଥା। ଯଦି ଇମାନକେ ଅଙ୍କୁଶ ନି ଲଗାଯାଏ, ଇ ପ୍ରକାର ଯେନ୍ ମେଡିକାଲ ପ୍ରଫେସନ୍ ସାଙ୍ଗେ ଖେଲ୍ କରୁଛନ୍, ଯେନ୍ ମାନେ ଏ ନର୍ସିଂ ସ୍କୁଲ ସବୁ ଖୋଲୁଛନ୍, ତାଙ୍କର ମ୍ୟାନେଜମେଣ୍ଟ ଉପରେ ଯଦି ଅଙ୍କୁଶ କଷା ନି ଯାଏ, ଆଗାମୀ ଦିନ ଥି ଆହୁରି ଛତୁ ଫୁଟଲା ଲେଖେ ସବୁ ନର୍ସିଂ ସ୍କୁଲ ସବୁ ଖୁଲବା। ଆଉ ଏନ୍ତା ଗରିବ ଆଦିବାସୀ ଛୁଆମାନକେ ପ୍ରଲୋଭନ ଦେଖାଯିବା ଯେ ଆପଣମାନେ ଆପଣଙ୍କ ଷ୍ଟାଇପେଣ୍ଡ ନୁ ଆଉ କିଛି ପଇସା ଦେଇକିରି ପଢ଼ିଦେବେ। ଖାଲି ଇଟା ଇନର୍ କଥା ନୁହେଁ ଦର୍ଶକ ବନ୍ଧୁ, ଇଟା ଓଡ଼ିଶା ସାରା ବିଭିନ୍ନ ଜିଲ୍ଲାରେ ମାନେ ଏନ୍ତା ନର୍ସିଂ ସ୍କୁଲ ସବୁ ଖୁଲୁଛେ, ଯାହାଙ୍କର କି ମାନେ ଇନଫ୍ରାଷ୍ଟ୍ରକ୍ଚର ବି କିଛି ନିନ। ହୁଏତ ଇନେ ବିଲ୍ଡିଂ ଫିଲ୍ଡିଂ ଥାଇପାରେ ବଡ଼ଗାଁରେ, କିନ୍ତୁ ଏନ୍ତା ବହୁତ ଜାଗାରେ ଅଛେ, ଯେନେ କି ତାଙ୍କର ଇନଫ୍ରାଷ୍ଟ୍ରକ୍ଚର ବି ନିନ, ଭିତ୍ତିଭୂମିର ଅଭାବ ଅଛେ, ଫିର୍ ଭି ତାଙ୍କେ ନର୍ସିଂ କଲେଜ ୟା ସ୍କୁଲ ଚଲେଇ କାଜେ ପରମିସନ୍ ଦେଇ ଦେଇଛନ୍ ସରକାର। ଆଉ ପରମିସନ୍ ସରକାର ନୁ କେନ୍ତା ମିଲସି, ଉଚ୍ଚ ଅଧିକାରୀ ମାନେ କେନ୍ତା ପରମିସନ୍ ଦେସନ୍, ଯେନ୍ ମାନେ ପରମିସନ୍ ଦେବାର୍ ଲାଗି ଦାୟୀ ଆତ୍, ନିଶ୍ଚିତ ଭାବରେ କାହାରି ନୁ ଅଚଫା ନିନ। କିନ୍ତୁ ତାଙ୍କର ଇ ଯେନ୍ କଥା ଲାଗି, ତାଙ୍କର ଇ ଯେନ୍ ସାମାନ୍ୟ ପଇସା କମାବାର୍ ଲାଗି ଅଧିକାରୀ ମାନେ ଇଥିର୍ ଲାଗି ଇମାନଙ୍କ ଏନ୍ତା ଇ ଯେନ୍ ମଝି ମଝି ଥି ଏନ୍ତା ଏକ୍ଜାମ୍ପଲ୍ ସବୁ ସାମ୍ନାକେ ଆଏସି ଯେ ଗରିବ ଛୁଆ ମାନେ ଏନ୍ତା ରାଜରାସ୍ତା ଥି ଓହ୍ଲାସନ୍ ଆଉ ତାଙ୍କର ହକ୍ ମାଗି ଯେ ଥାନା ଥି ଆସନ୍। ଭାଇ, ଯେନ୍ ମାନଙ୍କର ପଢ଼ବାର୍ କାମ ଆଏ, ଯେନ୍ ମାନେ ଆଗାମୀ ଦିନ ଥି ଆପଣକେ ସେମାନଙ୍କ ସର୍ଭିସ ଦେଇଥିତେ, ଯଦି ନର୍ସ ହେଇଥିତେ, ହେଲେ ତାଙ୍କର ପଢ଼ବାର୍ କାମ, ସେମାନେ ଯାଇକିରି ରୋଡ ଥି ତାଙ୍କର ହକ୍ ମାଗୁଛନ୍। କାଁ ଯେ ହକ୍ ମାଗୁଛନ୍? ଗୁଟେ ନର୍ସିଂ କଲେଜ ତାଙ୍କେ ଠକଲା କହିକିରି, ଗୁଟେ ନର୍ସିଂ ସ୍କୁଲ ତାଙ୍କେ ଠକଲା କହିକିରି। ତାଙ୍କର ପଢ଼ବାର୍ କାମ ଆଏ କି ସେମାନେ ରାଜରାସ୍ତାରେ ଓହ୍ଲେଇକିରି ତାଙ୍କର ହକ୍ ମାଗବାର୍ କାମ ଆଏ? କାଁ ଯେ ତାଙ୍କେ ରାଜରାସ୍ତାକେ ଓହ୍ଲେଇ ପଡ଼ଲା? କାଁ ଯେ କି ଆମର୍ ସରକାରୀ ନୀତି ନିୟମ ଠିକ୍ ନିନ, ଆମର୍ ସିଷ୍ଟମ ଠିକ୍ ନିନ। ନିଶ୍ଚିତ ଭାବରେ ଇ ଯେନ୍ତା ଇ ଫ୍ରଡ୍ ସ୍କୁଲ ମାନଙ୍କର ଉପରେ ଯଦି ଅଙ୍କୁଶ କଷା ନି ଯାଏ, ତାଙ୍କର ଉପରେ ଠିକ୍ ଭାବରେ ଯଦି କେସ୍ କରା ନି ଯାଏ, ଆଗାମୀ ଦିନ ଥି ଏନ୍ତା ଘଟଣା ବଢ଼ି ଚାଲବା। ଦର୍ଶକ ବନ୍ଧୁ, ବଡ଼ଗାଁଟା ଧର ଏକ୍ଜାମ୍ପଲ୍ ଆଏ ଯେ 60ଟା ଛୁଆ ମାନେ ଦମ ଧରିକିରି ଆସଲେ ସମସ୍ତଙ୍କର ସାମ୍ନା ଥି, ମିଡ଼ିଆ ଥି ବି କହେଲେ ଆଉ ପେପର ଫେପରରେ ଆଜ୍ ବାହାରିଛେ। ହୁଏତ ଅନେକ ଜାଗାରେ ଏନ୍ତା ଘଟଣା ଘଟୁଥିବା, ନୂଆ ନୂଆ ନର୍ସିଂ ସ୍କୁଲ ଯେନେ ଖୋଲିଛନ୍, ଏନ୍ତା ଘଟଣା ଘଟୁଥିବା, ଆଉ ସେନର୍ ଛୁଆମାନକେ ବିଭିନ୍ନ ଆଳରେ ସେନର୍ କର୍ତ୍ତୃପକ୍ଷ ଠକି ବି ଦଉଥିବେ। ଇଟା ଆମର୍ ଜିଲ୍ଲାରେ ଆଖେ ପାଖେ ବି ଘଟୁଥିବା। ଯଦି ଆପଣ ଜାନୁଛନ୍ ଯେ ଆପଣଙ୍କର ଆଖେ ପାଖେ ଏନ୍ତା ଘଟଣା ଘଟୁଛେ, ନିଶ୍ଚିତ ଭାବରେ ମୋର୍ ସାଙ୍ଗେ ସେୟାର କରୁନ୍ ୟା ଉଚ୍ଚ କର୍ତ୍ତୃପକ୍ଷ ଯିଏ କି ଏଥିର୍ ଲାଗି ଦାୟୀ ଆନ୍, ତାଙ୍କର୍ ସାଙ୍ଗେ ବି ସେୟାର କରୁନ୍ ଯେ ଛୁଆମାନଙ୍କର ଭବିଷ୍ୟତ ଅଧରରେ ନି ଲଟକେ, ତାଙ୍କର ଭବିଷ୍ୟତର ଏକ ବରଷ ଖରାପ ନି ହୁଏ। ବଡ଼ଗାଁ ନର୍ସିଂ କଲେଜ ଉପରେ ଆଗାମୀ ଦିନ ଥି ସରକାର ହଉ କି ଆମର ପ୍ରଶାସନ ହଉ କି ଆମର ଯେନ୍ ବିଭାଗ ଅଛନ୍, ବିଭିନ୍ନ ରିଲେଟେଡ୍ ବିଭାଗ, DMLT ଯେନ୍ ଇମାନକେ ପରମିଶନ ଦଉଛନ୍, ଯେ ଆମର ଏଜୁକେସନ ଡିପାର୍ଟମେଣ୍ଟ ଯେନ୍ ମାନକେ ପରମିଶନ ଦଉଛନ୍ ନର୍ସିଂ ସ୍କୁଲ ମାନକେ, ସେମାନେ କାଣା ପଦକ୍ଷେପ ନଉଛନ୍ ଇ ବଡ଼ଗାଁ ନର୍ସିଂ କଲେଜ ଉପରେ ଆଗାମୀ ଦିନ ଥି ଦେଖିକା ଯେ ବାକି ରହେବା, ୟା ଛୁଆମାନଙ୍କର ସାଙ୍ଗେ ଫେର୍ ଛଳନା ହେବା, ଆଉ ଇ ଛୁଆମାନକେ ଭୁରେଇ ଭୁରା କରି ପଇସା ପତର ଦେଇକରି ତାଙ୍କର ଅଭିଭାବକ ମାନକେ ଶାନ୍ତି କରିଦେବେ, ଆଉ ଫେର୍ କିଛି ଦିନ ବାଦ ସେ ନର୍ସିଂ ସ୍କୁଲ ଫେର୍ ତାଙ୍କର କାମ ଚାଲୁ କରିକିରି ଆରାମ ସେ ମାନେ ଛୁଆମାନକେ ଠକବା, ଦେଖିକା ଯେ ବାକି ରହେଲା ଦର୍ଶକ ବନ୍ଧୁ, ଯେ ବଡ଼ଗାଁ ନର୍ସିଂ କଲେଜ ଉପରେ କାଣା ସରକାର ପଦକ୍ଷେପ ନଉଛନ୍, ଆଉ ଇ ଯେନ୍ ଛୁଆମାନଙ୍କର ଭବିଷ୍ୟତ ଉପରେ କାଣା ସରକାର ପଦକ୍ଷେପ ନଉଛନ୍, ଯେ ଇମାନେ ଆମର ଆଗାମୀ ପିଢ଼ି ଆନ୍, ଇମାନେ ଆମର ଦେଶର ଭବିଷ୍ୟତ। ନିଶ୍ଚିତ ଭାବରେ ଯେହେତୁ ଇଟା ସୁନ୍ଦରଗଡ଼ଟା ଆଦିବାସୀ ଅଧ୍ୟୁଷିତ ଅଞ୍ଚଳ କହିକିରି ଇନେ ସମସ୍ତେ ସମସ୍ତଙ୍କେ ଠକବାର୍ ଲାଗି ଆଗେ ଆଇଛନ୍। ଆଉ ଆମର ଇନ ନେତା ମନ୍ତ୍ରୀ କଥା ତ ଛାଡ଼ି ଦଉନ୍, ସମସ୍ତେ ଚୁପ୍, ଇଲେକ୍ସନ୍ ଜିତିଗଲେ କେହି କାହାରି ନୁହଁ। ଦର୍ଶକ ବନ୍ଧୁ, ଦେଖମା ଆଗାମୀ ଦିନ ଥି ବଡ଼ଗାଁ ନର୍ସିଂ କଲେଜ କେନ୍ ହିସାବରେ ତାର କାମ କରୁଛେ, ଆପଣ ବି ନଜର ରଖିଥାଉନ୍, ମୁଇଁ ବି ନଜର ରଖିଛେଁ। ଆପଣକେ ଯଦି ମୋର୍ ଇ ଭିଡ଼ିଓ ଭଲ୍ ଲାଗୁଛେ ଆଉ ମତେ ସପୋର୍ଟ କରିକେ ଚାହୁଁଛନ୍ ହେଲେ ଫେସବୁକ୍ ଭିଡ଼ିଓକେ ବହୁତ ମାତ୍ରାରେ ସେୟାର କରୁନ୍, ୟୁଟ୍ୟୁବ୍ ଭିଡ଼ିଓକେ ବହୁତ ମାତ୍ରାରେ ସେୟାର କରୁନ୍, ଲାଇକ୍ କରୁନ୍। ୟୁଟ୍ୟୁବ୍ ଆଉ ଫେସବୁକ୍ ଲିଙ୍କକେ ହ୍ୱାଟ୍ସଅପ୍ ମାଧ୍ୟମରେ ଆପଣଙ୍କର ଚିହ୍ନା ପରିଚୟ ଲୋକମାନକେ ପଠଉନ୍ ଆଉ ସେୟାର କରୁନ୍। ଏଟା ପ୍ରଚାର ପ୍ରସାର ହଉ ଆଉ ସରକାର ଆଉ ନର୍ସିଂ କଲେଜର ବି କାନ ଖୋଲୁ ଆଉ ଆଗାମୀ ଦିନ ଥି ପ୍ରକାର ଦୁଃସାହସ ନି କରୁ, ଛୁଆମାନଙ୍କର ଭବିଷ୍ୟତ ସାଙ୍ଗେ ଖେଲି କାଜେ। ଦର୍ଶକ ବନ୍ଧୁ, ଯିବାର ଆଗରୁ ଗୁଟେ କଥା ଫେର୍ କହେବି ଯେ ମୋର୍ ଯଦି ସମର୍ଥନ କରିକେ ଚାହୁଁଛନ୍, ମୋର୍ ଯେନ୍ ୟୁଟ୍ୟୁବ୍ ଚ୍ୟାନେଲ୍ ଅଛେ ଦେବେନ୍ଦ୍ର କୁମାର ଭିତ୍ରିଆ ଅଫିସିଆଲ ୟୁଟ୍ୟୁବ୍ ଚ୍ୟାନେଲ୍କେ ବହୁତ ମାତ୍ରାରେ ସବସ୍କ୍ରାଇବ୍ କରୁନ୍, ତା ଦୁସରା ଲୋକକେ ସବସ୍କ୍ରାଇବ୍ କରିକେ ଯେ କହୁନ୍। ଆଜ୍ ଏତ୍କି କହେବି, ଦେବେନ୍ଦ୍ର କୁମାର ଭିତ୍ରିଆ, ସୁନ୍ଦରଗଡ଼।